ଭଲ୍ ଥିବେ। ତ ଦାମାନେ, ଆଜି ଯାଉଛୁ ଆମେ ପହରି ଦେଖି। ତ ହେନର୍ ଜାଗା ମାନେ ଦେଖାମୁ। ଆଜି ଚିରଗାଁ ଯାଉଛୁ, 4 କିଲୋ କି 5 କିଲୋମିଟର ଅଛେ ସେନୁ। ତ ଫିଲହାଲ ଆମେ ତିନ୍ ଲୋକ୍ ବାହାରିଛୁ, ଏବେ ବାଇକ୍ ଥି ଯିମୁ। ମୋର୍ ସାଙ୍ଗ ଗୁଟେ ବି ଆନୁଛେ ବାଇକ୍। ତ ଏବେ ୱେଟ୍ କରି ଚାଲି ଚାଲି ଯାଉଛୁ ଏବେ ଆମେ। ତ ଦା ଭାଇ ମାନେ, ଭାଇ ମାନେ, ତ ଭିଡିଓକେ ଲାଷ୍ଟ ତକ୍ ଦେଖବ, ସ୍କିପ୍ ନାଇଁ କରବ ଭିଡିଓ, ବହୁତ ଏକା ଭଲ୍ ଲାଗ୍ବା। ତ ଫିଲହାଲ ଗାଡ଼ି ଥି କେତେବେଲେ ଆସବେ କହି ନାଇଁ ପାରେ। ଆରେ ଆସୁଛନ୍ ଏବେ। ତ ଟାଇମ୍ ହେଲାନେ 4:30 ହେଲାନେ, ତ ଆସମୁ କେତେବେଲେ କହି ନାଇଁ ପାରେ। ତ ରାତିରେ 8-9 ବାଜି ହେଇପାରେ। ତ ତାମାନେ ଭିଡିଓକେ ସ୍କିପ୍ ନାଇଁ କରବ। ତ ଆମର୍ ବାଇକ୍ ଇ ପାଖେ ଅଛେ, ଦେଖି ପାରୁଥିବେ। ତ ସାମନେ କଲେଜ ଅଛେ। ତ ଏବେ ଥଣ୍ଡା ଥଣ୍ଡା ଆଇସ୍କ୍ରିମ୍ ଗୁଟେ କିଣିନେଲୁ, ତିନ୍ ଲୋକ୍ ଖାଏମୁ ଏବେ। ତ ଦେଖି ପାରୁଥିବେ ଏବେ। कुत्ता गैंग, ये सब कुत्ता गैंग है। हगरी गैंग। फोटो। ତ ଫିଲହାଲ ଏବେ ଭୋଗ୍ ଖାଇଦେମା, ତାପରେ ଘରକେ ଯିମା। ଟାଇମ୍ ବି ହେଇଗଲାନ ଏବେ। ତ ଫିଲହାଲ ଚାଲ ଭୋଗ୍ ଖାଇଦେମା, ତାପରେ ଘର୍ ଯିମା। ତ ଫାଇନାଲି ଆମେ ମାନେ ଘରକେ ଖେଟି ଗଲୁ। ତ ଏବେ ଟାଇମ୍ ହେଇଯାଇଛେ, 7:30 ହେଇଛେ। ତ ଯଦି ଭିଡିଓ ତମକେ ଭଲ୍ ଲାଗଲା ତ ଲାଇକ୍ ନାଇଁ କରି କରି ଗୁଟେ ସବସ୍କ୍ରାଇବ୍ ଗୁଟେ କରିଦେବେ। ତ ମିଲଛୁ ନେକ୍ସଟ ଭିଡିଓ।